ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆଉ ଦେଖୁନ୍, ଇଟା ଆମେ ବାହାରି ଗଲୁନ ଯିବାର୍ ଲାଗି ଟିଟଲାଗଡ଼, ଯେନ୍ତା କି ଆମେ ପୁରା ବର୍ଷେ ଧରିକରି ଅପେକ୍ଷା କରିଛୁଁ ଇ ଦିନକେ, ସେ ଦିନ ଆସିଗଲା। ତ ବାହାରଲୁନ। ଇଟା ମା ଘରେ ତ ସେମାନେ ସମସ୍ତେ ଗଲେନ, ସକାଲୁ ଟ୍ରେନ୍ରେ ଗଲେ। ଆଉ ଅମିତ, ସୁଭି, ମୁଇଁ ଆଉ ଇଶା ଛୁଆମାନେ କରିକରି ଯିମୁ ଗାଡ଼ିରେ। ବେଲେ ସେମାନେ ହେଟା ବାହାରିକରି ଆସୁଛନ୍ ଆଉ ମୁଇଁ ମୋର୍ ସବୁ କାମ୍ ଧାମ୍ ସବୁ ସାରିଲିନ। ଆଉ ମାମୁନ୍ ବି ହେଟା ଗାଧୁଛେ ବାଥରୁମ୍ରେ, ଇଶା ଗାଧଲାନ। ଆଉ ପ୍ୟାକିଂ ତ ସବୁ ସରିଗଲାନ। ତ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଯିମା ଟିଟଲାଗଡ଼, ତାପରେ ଇନୁ 3 ଦିନଟେ ମଜା ମସ୍ତି କରବାର୍ ଅଛେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ ରହୁନ୍, ଚାଲୁନ୍ ଯିମା। ଆଉ ତୁମର ମେହେନ୍ଦି କେନ୍ତା ଲାଗଲା ଯେ ଦେଖାମି, ଚାଲୁନ୍ ଆପଣମାନଙ୍କୁ। ତ ଦେଖୁନ୍, ଏଇଟା ମେହେନ୍ଦି। ଚୁଡ଼ି ନି ପିନ୍ଧବାର୍ ତାଲି, ଆଉ ସୁନା ସୁନି ବି ବେଶୀ ଧରିକି ନି ଯାଉଁ, ବିହା ବରପନ୍ କେତେ ରଖୁଥ ଖୁଲୁଥ। ଆଉ ଏଇଟା ଦେଖୁନ୍, ମୋର୍ ନଖ୍ କେନ୍ତା ଦିଶୁଛେ ଯେ କହେବେ। ଏଇଟା ଇଶା ଲଗେଇ ଦେଇଛେ, ମୁଇଁ ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ ଲଗେଇଛେଁ ଏଇଟା। ଭାଇ କଲର୍ ତାର୍ ଡ୍ରେସ୍ ମ୍ୟାଚିଂରେ ମଗେଇଥିଲା। ଇନ୍ତାଟା ମାନେ ଇନ୍ତା ଲିପଷ୍ଟିକ୍ ଲଗାବା, ଇନ୍ତା କଲର୍ ନେଲ୍ ପଲିସ୍ ଲଗାବା, ସବୁ ଇନ୍ତା ନ୍ୟୁଡ୍ କଲର୍ ମାନେ। ଆମକୁ ତ ପୁରା ଲାଲ୍, ଅରେଞ୍ଜ, ପିଙ୍କ ହେନ୍ତାଟା ମାନେ ଭଲ୍ ଲାଗ୍ସି। ଏନ୍ତା ମତେ ହ୍ୱାଇଟ୍ଟା ମତେ ଭଲ୍ ବି ନି ଲାଗେ। ବାକି ଲଗ ବେଲା ଲଗେଇ ଦେଇଛେଁ ଏଇଟା। ଏଇଟା ମେହେନ୍ଦି। ଆଉ କାଲ୍କେ ବେଶୀ ମେହେନ୍ଦି ଲାଗ୍ସି, ହେଥିର୍ଲାଗି ଦିନେକର୍ ଆଗରୁ ମେହେନ୍ଦି ଲଗାବାର୍ କଥା। ଏଇଟା ଦେଖୁନ୍, ଇ ହାତର୍ଟା ଏଇଟା। କାଲ୍କେ ପୁଡ଼ିଯିବା ପୁରା ମେହେନ୍ଦି। ତ ଏଇଟା ବାହାରଲୁନ ଯିବାର୍ ଲାଗି ସମସ୍ତେ। अरे लाडो का नया चप्पल ना बेटा, नया ड्रेस, नेल्स भी। ओ my God, nails भी कौन लगाता है? बच्चे कौन नेल्स लगाते हैं? अभी तो लगाए उस हाथ पे। मैं मम्मी हूँ ना, मम्मी लोग लगाते हैं, बेबी लोग। आपकी मेहंदी देखो, दिखाओ, किसने लगाई है? माई। माई, मामून की मेहंदी। मम्मी, ये अच्छी है, ये वाली गंदी है। अच्छा है बेटा, आज ऊपर लगा देंगे। ऊपर, इसके ऊपर, इसमें, उधर, उधर, सामने वाला। ଆରେ, ଇନେ ରଖିଦେମା ଇ ସୁଟକେସ୍ କେ। ନି ହୁଏ, ହେ ବଡ଼ ବେଗ୍ ରହବା, ନି ହୁଏ। ଇ ଉପରେ ନି ରହେ? ହଁ, ହେବା ଯେ, ଆମେ ତ ତିନ୍ ଲୋକ୍ ତ। ଶୁନ୍ ତ। ନାଇଁ ହେବା ତ ବସ୍ତା। ହଏ, ହଏ। ହେଟାକେ ତଲେ ରଖି, ମଝି ରଖିଦେଲେ ହେବା, ମାମୁନ୍ ତ ଗୋଡ଼ ଉପରେ କରିକେ। ଇଟା ଆମେ ଟିଟଲାଗଡ଼ ଯିବାର୍ ଲାଗି ବାହାରି ଗଲୁନ। ମା ଘରେ ନିକେ ସେମାନେ ଗଲେନ ସଖାଲୁ। ଆଉ ଇଟା ଆମେ ଚାରି ପାଞ୍ଚ ଜଣ ସବୁ ଯାଉଛୁଁ, ଛୁଆମାନେ, ସୁଭି, ଅମିତ ସମସ୍ତେ। ଆଉ ବହୁତ ଖୁସ୍ ଲାଗୁଛେ, ବହୁତ ଦିନୁ ଇ ଦିନକେ ଆମେ ଅପେକ୍ଷା କରିଥିଲୁ ବିହାଘର ବେଲେ ଫାଇନାଲି ସେ ଦିନ ଆସିଗଲା। ତ ଯାଉଛୁଁ। ଆଉ 3 ଦିନଟେ ଇହାଦେ ବହୁତ ମଜା ମସ୍ତି କରବାର୍ ଅଛେ ପୁରା। ଆଉ ଇଟା ଦେଖୁନ୍ କେନ୍ତା କରି ବସିଛନ୍, ଇଟା ମେହେନ୍ଦି ମାନେ ଦେଖା ଦେଖି ହଉଛନ୍ ଦୁଇ ମାଇଁ ଭାଞ୍ଜି। ଆଉ ସୁଭି ବି ମେହେନ୍ଦି ଲଗଉଛେ, ବାବୁ ଟିକେ ଦୁଷ୍ଟ ହଉଥିଲା ବଦମାସ, ବେଲେ ନିକେ ହେଟା ତାହାକେ ଧରିକରି ଆଘେ ବସିଛେ ହେଟା। ଇଟା ଦେଖୁନ୍, ଇଟା ଆମେ ତ ଅଧା ରାସ୍ତା ପଲେଇ ଆସ୍ଲୁନ। ଇଟା ହଉଛେ ବରଗାଁ ଛକ୍। ସମସ୍ତେ ଜାନିଥିବେ, ଇନେ ସିଙ୍ଗଡ଼ା ବରା ଗୁଟେ ହୋଟେଲଟେ ଅଛେ, ବଢ଼ିଆ ମିଲସି। ବେଲେ ହେନେ ହେଟା ଗାଡ଼ି ରଖିଛନ୍, ମୁଇଁ ହେଟା ଘିନି ଆସିଥିଲି। ଛୁଆମାନେ ଭୁକେ, ସକାଲୁ କିଛି ବି ନି ଖାଇଥେଇ, ମାମୁନ୍ ନି ଖାଇଥେଇ, ଇଶା ବି ନି ଖାଇଥେଇ। ବେଲେ ଏଇଟା ସିଙ୍ଗଡ଼ା ଇନେ ଭଲ୍ ଲାଗ୍ସି, ବେଲେ ସିଙ୍ଗଡ଼ା ସରି ଯାଇଥିଲାନ। ବେଲେ ଖାଲି ବରା ଆଉ ପିଆଜି ଥିଲା। ଆଉ ସିଙ୍ଗଡ଼ା ସୁଙ୍ଗଡ଼ି ନି ଥାଇ, ବେଲେ ଏଇଟା ଧରିକିରି ଆସ୍ଲି। ଆଉ ହେଟା ଏମାନେ ଗାଡ଼ିରେ ସମସ୍ତେ ବସିଛନ୍। ତ ଆଉ ଟିକେ ରାସ୍ତା, ଯେତ୍କି ଆଇଲୁ ତାର ଅଧା। ବେଲେ ଇନ ଚନା ତରକାରୀ ବି ଭଲ୍ ଲାଗ୍ସି, ବେଲେ ନି ଆନିନ ଗାଡ଼ି ଥି କେନ୍ତା କରି ଖାଏମୁ ବୋଲିକିରି। ଇଟା ଆମେ ଦେଖୁନ୍, ଟିଟଲାଗଡ଼ ପହଞ୍ଚି ଗଲୁନ। ଆଉ ଇଟା ଝୁନି ଘର୍ ଗଲି, ଆଉ ଇଟା ଗୀତ ଲଗା ହେଇଛେ, ଯେନ୍କି ଦୁଇ ବହେନ୍ କେନ୍ତା ନାଚି ନାଚି କରି ଯାଉଛନ୍ ଦେଖୁନ୍। ଆଉ ଏତେ ସାମାନ, ଆମକୁ ଲୋକ୍ କମ୍ ଆଉ ସାମାନ ବେଶୀ ହେଇଯାଇଛେ ଆମର, ପୁରାପୁରି କୁଲେ କୁଲା ବେଗ୍ ବୁଗା ଧରିକିରି ଯାଉଛୁ। ମା ଘରେ ଫେର୍ ନିକେ ତାକର୍ ସାମାନ ସେମାନେ ନେଇକରି ସେଟା ଯାଇଛନ୍। ବେଲେ ଯେନ୍ତା ହେଲେ ବି 3 ଦିନ୍ ରହେବାର୍ ଅଛେ, ହଲ୍ଦି, ମେହେନ୍ଦି, ସଙ୍ଗୀତ, ବିହା, ରିସେପସନ୍, ତାପରେ ତିନି ମାଇ ପିଲାଟା, ତାର୍ ବାପା ତ ବରଯାତ୍ରୀ ଦିନେ ଆଇବେ, ବରଯାତ୍ରୀ ଦିନେ ଆସବେ, ଫେର୍ ରିସେପସନ୍ ଦିନେ ଆସବେ, ବେଲେ ଆନା ଜାନା କରବେ। ବେଲେ ଏଇଟା ଆମେ ଦେଖୁନ୍ ପଲେଇ ଆସ୍ଲୁନ। ଆଉ ମା ଘରେ ପହଞ୍ଚି ସାରିଲେନ, ସେମାନେ ଟ୍ରେନ୍ ଥି ଆସ୍ଲେ। ଆଉ ଏଇଟା ଦେଖୁନ୍ କେନ୍ତା ସୁନ୍ଦର ସଜା ହେଇଛେ, ବିହାଘର ବାଗି ପୁରା ଲାଗିଗଲାନ ଦେଖିକରି। ଦିଖାଅ। ୱେଲକମ୍ ଚାଚି। ଏ ବୁଆ। ଚଲୋ। ଇଟା ଆମେ ପଲେଇ ଆସ୍ଲୁନ, ତାପରେ ନିକେ ଖାନା ପିନା ବି ରନ୍ଧା ବଢ଼ା ହେଇ ସାରଲାନ। ରନ୍ଧନିଆ କରିଥିଲେ ଏକା ଆସ୍ଠାନୁ ଏକା, ବେଲେ ଏତେ ଗରମ ଥି କିଏ ରାନ୍ଧବା ବୋଲିକିରି, ଆଉ ଟିଟଲାଗଡ଼ରେ ତ ବହୁତ ଗରମ ହେସି, ବାକି ଏତେ ଗରମ ନି ଲାଗବାର୍, ଆଉ ରକ୍ଷା ମିଲିଛେ। ଆଉ ବେଶୀ ଲୋକ୍ ବାକ୍ ବି ସମସ୍ତଙ୍କର୍ ଲାଗି ହୋଟେଲ କରିଦେଇଛନ୍, ବେଲେ ଘରେ ବି ବେଶୀ ଲୋକ୍ ନାଇଁ ରହନ୍। ବେଲେ ମୋର୍ ମାଉସୀ ଘରେ ଫେର୍ ଅଛନ୍, ମୋର୍ ମାଉସୀ ଘରେ ଅଧା ଲୋକ୍ ରହେବେ, ଇନେ ଅଧା ଲୋକ୍ ରହେବେ, ହେନ୍ତା କରିକିରି ସମସ୍ତେ ରହେବୁ ହେଟା। ଲଗାବୁ କେଁ? ए, मेरा फोन दे। कैसा है? ଭୋକ୍ କାନି କରା, ବରା ଦୁଇଟା ଖାଇ ଦେଇଛେ। ଆରେ, ଜୀବନ ଅଛି। ମହାପୁରୁ କାହିଁ ଗଲେ କିଏ ଜାଣେ? କହିଦେବ, ଚାଲ ସେ ନି ଯିବାର ବୋଲି କହିଲା କି ନି। ସେ ଯିବା ଯେ ସବୁ କରବା ହେ, ବୋଲତେନ୍ ତମକୁ। କାକେ ଖୋଜୁଛୁ? ବେକ୍ କରୁଛନ୍। କାଁ ବୋଲଛି? କାଁ ବୋଲଛୁ ରେ ବାବୁ? ମାମା ଆବା ଯେ, ତୁଇ ଯା ଗାଡ଼ିରେ ବସିଥିବୁ ଯା। ଗାଡ଼ିରେ ବସିଥିବୁ ଯା। ମାମା ଆବା ଯେ। ଇଆଡ଼ୁ ଡାକି ଆନମା, ଇଆଡ଼ୁ ଡାକି ଆନମା। ଆ, ଇଆଡ଼ୁ ଡାକି ଆନମା, ଆ। ବାଏ। ମା, ସୁଭି, ଅମିତ ଘରେ ସମସ୍ତେ ମନ୍ଦିର୍ ଯାଇଛନ୍। ଆଜି ସୋମବାର ଅଛେ, ଆଜି ଶ୍ରୀଙ୍ଗାର କରସନ୍, ବେଲେ ଏଟା ଦର୍ଶନ କରି ଯାଇଛନ୍, ଆଉ ମୁଇଁ ନି ଯାଇ। ଆଉ ଏଟା ଦୁଇ ଲୋକର୍ ଲାଗି ହେଟା ମ୍ୟାଗି ବନେଇଦେଲା କେ ଏମାନେ ଦୁଇଟା ମ୍ୟାଗି ଖାଉଛନ୍। ଇହାଦେ ଦେଖୁନ୍, ଏଟା 6:30 ହେଲାନ, ଆଉ ଇହାଦେ ସମସ୍ତେ ମନ୍ଦିର୍ ଯାଇଛନ୍। ଆମେ ଏଇଟା ଦୁଇ ବହେନ୍ ନିକେ ଘର୍ ଘର୍ ନିମନ୍ତ୍ରଣ କରି ଯାଉଛୁଁ। ଏଇଟା କାର୍ଡ ତ ଦେଇଛନ୍, ବାକି କାଲ୍କେ ସକାଲୁ ହଲ୍ଦି ଅଛେ, ମାଟ୍ ପକା ସବୁ ଅଛେ, ବେଲେ ପାଖ ପଡ଼ୋଶୀ ସମସ୍ତଙ୍କୁ ଡାକି ଯାଉଛୁଁ ଏଇଟା। ଆଉ ଘର୍ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଇଆଡ଼େ ଏଇଟା ରନ୍ଧା ବଢ଼ା ଚାଲିଛେ। ଚଲ୍। କୁକୁର ସବୁ ଘୁଷିକି ପିଇ ଦେଇଛି। ହଲ୍ଦି ଏନ୍ତା କି ନାଇଁ, ଭୁଲ୍ ଲେଖା ହେଇଛି। जेठालाल वाला किस मजा है। यहाँ से देख से। ये नेल्स हो रहा है। ଏ ବି ସମାନ ଟାଇପ୍ ଲଗେଇଥିଲା। ହଁ। ମୋର ବି। ଖୁଲମି? ଭାଇ, ଖୁଲ। ଆରେ ଏଇଟା କିଛି ନି ନ ଯେ। ଇମାନେ ଏଇଟା କାଣା ନାଟ କୀର୍ତ୍ତନ କରୁଛନ୍। ଯାହାକେ ବି ନେଲ୍ସ କରାବାର ଅଛେ, ପ୍ଲିଜ୍ କଣ୍ଟାକ୍ଟ କରୁନ୍। ଏଇଟା ଗୋଟେ ସାଇଡ୍ ବିଜନେସ୍ କରତୁ କି ନି? ସେଥି ଆଲକୋହଲ ହିଁ ନାଇଁ। ମୋର୍ ନେଲ୍ସ ମୋରଟା କେନ୍ତା ଦିଶୁଛେ, କମେଣ୍ଟ କରବେ। ये है ग्लू, फेविक्विक। ये मेरा। भी नहीं। हाँ, देखो, तुम्हारा भी दिखाओ। मेरा है ही नहीं। चलो, लगाने के बाद आपको दिखेंगे। फाइनल रिजल्ट दिखाते हैं 5 मिनट के बाद। रख दो। ଇଟା ଆମେ ଫେର୍ ଫେନ୍ସି ଷ୍ଟୋର୍ ଯାଇଥିଲୁ, ସାମାନ ପତର ଘିନି, ଚୁଡ଼ି ଚୁଡ଼ା। ବେଲେ ଇଟା ଫେର୍ ଫିରୁଛୁଁ, ଆମର୍ ଆନା ଜାନା ଚାଲିଛେନ। ଆଉ ଇହାଦେ ଇଟା ଖାନା ପିନା କରମୁ, ଆଉ କାଲ୍ ସକାଲେ ଅଛେ ମାଏଟ୍ ପକା, ହଲ୍ଦି ସବୁ ଅଛେ। ଆମର୍ ଚାଲିଛେ ଆନା ଜାନା। ଓହୋ। ଯା, ଚକୋଲେଟ୍, ଆଇସ୍କ୍ରିମ୍ ବି ଘିନିଦେବେ, ଯା। ଆଇସ୍କ୍ରିମ୍ ଘିନିଦେମା। ପୁରା ଟୋଟାଲି ରୁଡ଼ା ଟିକେ ଛାଡ଼ୁନି। ପୁରା ହାଫ୍ କରିଥିବ। ରୋଡ କେ କାଇଁ ନେବେ, ଭିତରେ ଭିତରେ ଲାଇଟ୍। ମୁଁ କଲର କରୁଛୁ ଗାଡ଼ି ମଟର। ତମେ ଏନୁ ଠିଆ ହେଇଥ, ହାତ ଏନ୍ତା କରୁଥ। ଟ୍ରାଫିକ ପୁଲିସ ଇହାଦେ। ଏ ବାବୁ, ଦେଖ, ମତେ ଡରି ମରସି ବୁଆ। ପବନ ଟିକେ ଦଉଛି। ଏତେ ଗରମ ନାଇଁ ଲାଗବାର୍, ନାଇଁ? କାଲି ଟିକେ ହଲ୍ଦି ଟାଇମରେ। ଖରାର୍ ଲାଗି। ପୁରା ଝାଉଁ ମାରି ମୁଇଁ କାଲି ଜୋରେ ଜୋରେ ପଡ଼ିଥିଲି। କାଲି ଗରମ, ବହୁତ ଭୟଙ୍କର ଗରମ ପଡ଼ିଲା। ମାମୁ। ହେଟା ଟିକେ ପକେଇଦେମି। ଗୋଡ଼ ପାଖେ ଟିକେ। ହେଲା। ଏବେ ଚାଉଲ୍ ଦିଟା ବନେଇ ଦେବୁ। ଦୁଇ ଦିଅ, ଜଣେ ନାଇଁ ହେଲେ ଦୁଇ। ହଁ, ହେଲା, ହଁ। ଚାଉଲ୍ ଟିକେ ପିଟି ଦେବୁ। ନାନୀ, ଦାଦା ବି ଆସିଛନ୍? ସବ୍ ଘର୍ ବଂଶା ସବ୍ ପଲେଇଛନ୍। ଠିକ୍ କରିଛ, ଆସିବ। ଇଟା ଦେଖୁନ୍, ଖାନା ପିନା ଟାଇମ୍, ଆଉ ଆମର୍ ଘର୍ ଅଛେ, ଘର୍ ସାଇଡ୍ ରେ ଇନ ସବୁ ଖାନା ପିନା ବ୍ୟବସ୍ଥା କରାହେଇଥିଲା। ଆଉ ଇହାଦେ ବି ରନ୍ଧନିଆ ଏକା ରଖା ହେଇଛେ, ତରକାରୀ, ଆଲୁ ପୁଟଲ ଭଜା, ଡାଲ୍ ଫ୍ରାଏ କରାହେଇଛେ, ଫ୍ରାଏ ରାଇସ୍ କରାହେଇଛେ। ଆଉ ଇଟା ମୋର୍ ମା ପକାଲାନ ଗଦି ଗୁଦା ସବୁ ଇଟା ପକାଲାନ, ଶୁଇବାର ବ୍ୟବସ୍ଥା ଇଟା କରାହଉଛେ। ତଲେ ଉପରେ କରିକି ଶୁଇମୁ ସମସ୍ତେ। ତ ଭିଡିଓ କେନ୍ତା ଲାଗଲା ଯେ କହେବେ। କାଲକେ ମାଏଟ୍ ପକା, ହଲ୍ଦି, ବିହା ଭିଡିଓ ଦେଖି ପାରବେ। ତ ଚାଲୁନ୍ ଫିର୍ ଇଟା ରଖୁଛେ, ରହିଲି, ସମସ୍ତଙ୍କୁ ଜୁହାର, ଗୁଡ୍ ନାଇଟ୍।